ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେମାନେ ବି ଭଲ୍ରେ ଅଛୁଁ। ଆଉ ଇଟା ତ ହେଇଗଲା ଚାର୍ ପାଲି ଗୁରୁବାର, ମାନେ ଗୁରୁବାର ସରିଗଲା ଫାଇନାଲି, ମାର୍ଗଶିର ମାସ, ତାପରେ ପୁଷ ମାସ ଷ୍ଟାର୍ଟ ହେଇଗଲାନ। ତ ଷ୍ଟାର୍ଟ ହେଇଗଲାନ ବି କହୁଛେଁ, ଷ୍ଟାର୍ଟ ହେଇଯିବା। ତ ଇଟା ହଉଛେ ଲାଷ୍ଟ ପାଲି ଗୁରୁବାର। ତ ଦେଖୁନ୍, ଇଟା ମୁଇଁ କେନ୍ତି କାଣା ପୂଜା କରୁଛେଁ। ଆଉ ଇଟା ଟାଇମ୍ ହେଇଯାଇଥିଲାନ, 5ଟା ହେଇଯାଇଥିଲାନ। ମୁଇଁ ଆକ୍ଚୁଆଲି କାଲି ଶୁଇଲି କେତେଟାରେ ନା, 12:30 ଏନ୍ତା ହେଇଥିଲାନ ଟାଇମ୍। ତ 4ଟାରେ ଉଠଲି, 4ଟାରେ ହିଁ ଆଲାରାମ ଦେଇଥିଲି, 4ଟାରେ ଉଠଲି, ଏଟା ଗଧା ପଧା କଲି। ଆଉ ତ ବୁଧବାର ଦିନ ତ ସବୁକି ହିଁ କାମ ସାରି ଦେଇଥିଲି। ତ ଉଠିକିରି ହେଟା ଗଧା ପଧା କରିକିରି ଏଇଟା ମହାପ୍ରଭୁ ପୂଜା ବିଧିରେ ମୁଇଁ ଲାଗିଗଲିନ। ତ କେନ୍ତି କାଣା ପୂଜା କରୁଛେଁ ଦେଖୁନ୍, ମୁଇଁ ଯେନ୍ତି ଜାନିସି ହେନ୍ତି ହିଁ କରସି। ତ କିଛି ବି ଯଦି ଭୁଲ୍ ହଉଥିବା ମତେ କମେଣ୍ଟ କରିକିରି କହିବେ। ତ ହେଲେ ବି ମୋର୍ ମନରେ ନା ଡର୍ ଥିସି, କାଲେ ଏନ୍ତି ହେଇଥିତା, ଏଟା ଏନ୍ତା କଲି କି, ସେନ୍ତା ହେଇଥିତା, ଏନ୍ତା କଲି କି, ମାନେ ଗୁଟେ ଡର୍ ଥିସି, ମୁଇଁ କିଛି ଭୁଲ୍ କରିଦେଲି କାଁ ବୋଲି। ହେଲେ ବି ସବୁ ଜାନୁଛନ୍, ସବୁ ରହିଲା ଭକ୍ତିରେ। ତ ଦେଖୁନ୍, ମୁଇଁ କେନ୍ତି କାଣା ଏଇଟା ପୂଜା କରୁଛେଁ ଯେ ଆଘ ଇନେ ପୂଜା ପୂଜି ମାନେ ପୂଜା ତ ଇନେ ଆଘ ଇଏ କରିଦେବି, ମହାପ୍ରଭୁଙ୍କୁ ସବୁ ଫୁଲ ଫୁଲା ମଖାଇ ମଖା ଦେବି। ତାପରେ ମହାପ୍ରଭୁକୁ ଯାଇକି ଆବାହନ କରିକି ଆନବି ବାହାରୁ, ତାପରେ ବାହାରେ ପୂଜା କରବି। ତାର୍ ପରେ ଯିବି ତୁଳସୀ ଚଉରାରେ ପୂଜା କରବି, ଇନେ ଦୀପ ଜାଲିକରି ସେନକି ଯିବି, ବାହାରକେ ଯିବି ପୂଜା କରବାର୍ ଲାଗି। ତ ଦେଖୁନ୍, ଏଇଟା ମୁଇଁ ଦୀପ ଧୂପା ଜାଲି ଦେଲିନ, ଜାଗର ଜୁଗରା ଏଇଟା ବସାଇ ଦେଲିନ। ତାପରେ ଏଇଛନକା ଯିବି, ଏଇଟା ମା'କେ ଫୁଲ ଫୁଲା ମଖେଇ ଦେବି। ତାରପରେ ଏତକର୍ ବାହାରକେ ଯିବି, ମା'କେ ଘରକେ ଆଣବାର୍ ଲାଗି, ୱେଲକମ୍ କରବାର୍ ଲାଗି ତାପରେ ବାହାରକେ ଯିବି। ତ ହେନ୍ତି ହିଁ ଦେଖୁନ୍, ଏଇଟା ଫୁଲ ଫୁଲା ମୁଇଁ ମଖେଇ ଦଉଛେ। ତ ପୁରା ଏଇଟା ଦେଖୁନ୍, ଲାଷ୍ଟ ପାଲି ଗୁରୁବାର ଯେହେତୁ ହେଲାନ, ଟିକେ ଶୀତ ପୁରା କଲାନ କିନି, ଏଇଟା ମେଘୁଆ ପାଗ ଲାଗି ହେଇଥିଲା ବୋଲିକିନି ଶୀତ ନାଇଁ କରୁଥିଲା। ତ ଯେନ୍ତା ଶୀତ, ଏଇ ଯେନ୍ ମେଘୁଆ ପାଗ ଫାଙ୍କି ଗଲା ତ ପୁରା ଯେନ୍ ଶୀତ ପୁରା ନାଇଁ କହନ। ମତେ ନା ଏଇଥର ଲାଷ୍ଟ ପାଲି ଝୁଣ୍ଟିଟା ମତେ ଏଇଟା ମାନେ ଦେଇଛନ୍, ଦେଖୁନ୍ କେନ୍ତା ଦିଶୁଛେ। ମତେ ଭଲ୍ ଲାଗୁଛେ, ନିଜକୁ ନିଜେ ମତେ ମୁଇଁ ବୋଇଲେ ବଢ଼ିଆ ଦେଇଛନ୍ ବୋଲେ ଲେଖାନ୍ ଲାଗୁଛେ। ଦେଖୁନ୍ କେନ୍ତା ଭଲ୍ ନାଇଁ ଦିଶୁଛେ? ଏଇଥର ଲାଗୁଛେ ହନ୍ତା କାଁକେ ବଡ଼୍ ଝୁଣ୍ଟିଟେ ଦେଇଦେସି ବୋଲି, ଲାଷ୍ଟ ପାଲି ଗୁରୁବାର ଯେହେତୁ। ତ ତଲେ ବି ହେନ୍ତି ହିଁ ଦେଇଛନ୍, ଆଣ୍ଟି ଘର ସାମ୍ନା ଘରରେ ତାଙ୍କର ହେନେ ବି ହେନ୍ତି ଦେଇଛନ୍। ତ ଇଟା ଦେଖୁନ୍, ମୁଇଁ ବାହାରେ ଆସିକିରି ମା'କେ ଇଟା ୱେଲକମ୍ କରିଦେଲି। ତାରପରେ ଯିବି ଇଛିନକା ମୁଇଁ ଆଘ ଯେନ୍ ଯେନେ ପାଦ ଚିହ୍ନ ମା'ଙ୍କର ନାଇଁ ପକେଇଥିବି କାଁ, ସେନେ ଇଟା ସିନ୍ଦୁର ଚନ୍ଦନ ଦେଇକରି କିନି ଇଟା ପୂଜା କରିଦେବି। ତାରପରେ ଏତକର୍ ତୁଳସୀ ଚଉରାକେ ଯିବି ପୂଜା କରବାର୍ ଲାଗି। ଇଟା ଦେଖୁନ୍, ତୁଳସୀ ଚଉରାକେ ବି ଇଟା ପଲେଇ ଆସିଲିନ। ଆଉ ଇଟା ତୁଳସୀ ଚଉରାରେ କରିଦେଇକରି ତାପରେ ଏତକର୍ ଯିବି ଘରେ, ପୂଜା ପୂଜି ଆରମ୍ଭ ଏତକର୍ କର୍ମା। ସେନେ ତ ସବୁ ମା'କେ ଫୁଲ ସବୁ ମଖେଇ ଦେଇଛେଁ, ଖାଲି ବାକି ରହିଲା ଆଲତି ଫାଲତି ଦେବି, ଭୋଗ ଭୁଗା ଲଗାବି। ତ ଇନୁ ଗଲେ ଆଗ ବାହାରେ କରିକିରି ହିଁ ଭିତରେ କରବି। ତ ଦେଖୁନ୍, ଇଟା ମା'ଙ୍କନେ ପାନି ପୁନା ବି ଦେଇ ଦଉଛେଁ। ଆଉ ଇଟା ଯିବି ଏଥରକ ଘରେ ଆମର୍ ଭୋଗ ଭୁଗା ଲଗାବି ମା'ଙ୍କର୍ ପାଖରେ। ତ ଏଇଟା ଦେଖୁନ୍, ପାନ ପତ୍ରଟେ ମୁଇଁ ଆନିଥିଲି ବି। ଆଉ ଏଇ ଗୁରୁବାର ତ ସଇଲା, ତାପରେ ଏତକର୍ ମୁଇଁ ଭାବୁଛେଁ ସାଇ ପୂଜା ବି ଆରମ୍ଭ କରିଦେବିନ। ତ ସେପଟେ ହେଟା ଗୁରୁବାର ଦିନ ଯେହେତୁ ସାଇ ବାବାଙ୍କର ବି ପୂଜା ହେସି, ତ ସାଇଡ଼୍ରେ ହେଟା ବାବାଙ୍କୁ ବି ମୁଇଁ ପୂଜା କରିଦେଇଛେଁ। ତ ମୁଇଁ ଏଇଟା ସରିଲେ ଭାବୁଛେଁ ପୁଷ ମାଘ ଆଡ଼େ ବାବାଙ୍କ ପୂଜା ବି ଆରମ୍ଭ କରିଦେବି କହୁଛେଁ। ଗୁଟେ ଜିନିଷ ବଦିଥିବ ନା ମହାପ୍ରଭୁଙ୍କ କରବି ବୋଲି ନାଇଁ, ବେଶୀ ଦିନ ରଖିଥିବ, ହଁ କରବି, ହଁ କରବି ହଉଥିଲେ ନାଇଁ ହୁଏ। ତ ଆରମ୍ଭ କରିଦେବି ବୋଲି ଭାବୁଛେଁ। ତ ଦେଖୁନ୍, ଭଗବାନଙ୍କର କୃପାରୁ କାଁ କାଁ ହଉଛେ ଯେ। ତାପରେ ଦେଖୁନ୍, ଇଟା ଏଇଛେଙ୍କା ଭୋଗ ଭୁଗା ଲଗେଇଦେବି, ଆଲତି ଫାଲତି ଦେଇଦେବି। ତାପରେ ଯିବି ଏତକ ରନ୍ଧା ବଢ଼ା କରବାର୍ ଲାଗି। ମୁଇଁ ନା ସକାଲୁ ଯେନ୍ ପୂଜା କରି ସାରଲେ କିନି ନ କିନି ପୁରା ଟୋଟାଲ୍ ବି ବହି ହିଁ ପଢ଼ି ପୁରା ଦେସି, ଆଉ ତାର୍ ପରେ ଯାଇସି ମୁଇଁ ରନ୍ଧା ବଢ଼ା କରସି, ଖଣ୍ଡିଆ ନାଇଁ ରଖ୍ସି। ମାନେ ଇଛନକା ଅଧା ପଢ଼ିକିରି ବେଲ୍ ବୁଡ଼େ ଅଧା ଯେନ୍ ହେନ୍ତା କରସନ୍ ବି ନା, ତ ମୁଇଁ ହେନ୍ତି ହିଁ ନାଇଁ କରା। ତ ଡାଇରେକ୍ଟ ପୁରା ପଢ଼ବି ବୋଇଲେ ପୁରା ଦିନ, ଇଛନକା ଯେନ୍ ପଢ଼ବି କିନି ପୁରା କମ୍ପ୍ଲିଟ୍ କରିଦେସି। ଯଦି ଇଛନକା ନାଇଁ ପଢ଼ି ପାରିଲି, ସନ୍ଧ୍ୟା ବେଲେ ପଢ଼ବି ଯଦି ସନ୍ଧ୍ୟା ବେଲେ ହିଁ ପଢ଼ସି। ତ ଇଛନକା କିନି ପଢ଼ିଦେବି, ପୁରା ସବୁ ବହି ସମ୍ପୂର୍ଣ୍ଣ କରିଦେବି। ତାର୍ ପରେ ଯିବି ଏତକ ରନ୍ଧା ବଢ଼ା ଆରମ୍ଭ କରବି। ତ ଦେଖୁନ୍, ଏଟା ବାବାଙ୍କନେ ବି ଦୀପଟେ ମୁଇଁ ଏଟା ଜାଲିଦେଲି, ଆଉ ବହିରେ ବି ଦେଖୁନ୍ ଏଟା ପୂଜା ପୂଜି କରିଦଉଛେ, ଆଉ ଏଟା ଭୋଗ ଲଗେଇଦେଲିନ ମା'ଙ୍କନେ। ତାପରେ ସେଟା ସାଇ ବାବାଙ୍କନେ ବି ଦେଖୁନ୍ ଲଗେଇଦେଲିନ। ତ ଯାହା ବି ଭୋଗ ଲଗାବାର ଆଗଲୁ ନା ଗଣେଶ ମହାପ୍ରଭୁଙ୍କ ନାଁ ନେବାର କଥା, କାହିଁକି ସେ ହଉଛନ୍ ତା କାଣା କି ଅଗ୍ର ପୂଜ୍ୟ, ସେ ଆଗ ହିଁ ପୂଜା ପାଆନ୍ତେ। ତ ତାଙ୍କୁ ଆଗ ପୂଜା କରବାର କଥା। ତ ତାଙ୍କର୍ ନାଁ ଧରିକିରି ହିଁ ମୁଇଁ ସବୁବେଲେ ଲଗେଇ ଦେସି ଫାଷ୍ଟ। ତ ଏଟା ଦେଖୁନ୍, ଆଲତି ଦେଇଦେଲି ମା'କେ। ଆଉ ଏଇଟା ଯିବି ଏତକର୍ ବହି ପଢ଼ବାର୍ ଲାଗି। ତାରପରେ ବହି ବୁହା ପଢ଼ି ପୁଢ଼ା ସାରବି, ତାପରେ ଏତକର୍ ରନ୍ଧାବଢ଼ା ଷ୍ଟାର୍ଟ କରବି। ନମସ୍ତେ କମଳା ମାଗୋ ସାଗର ଦୁଲ୍ହଣୀ, ନମସ୍ତେ ନମସ୍ତେ ଲକ୍ଷ୍ମୀ ବିଷ୍ଣୁଙ୍କ ଘରଣୀ, ନମସ୍ତେ କମଳାଳୟା ଅତି ଦୟାବତୀ। ସ୍ଥାବର ଜଙ୍ଗମ କୀଟ ଆଦି ପାଳୁ ନିତି, ତୋର ଦୟା ବଳେ ମାଗୋ ଦରିଦ୍ର ଜନର। ହୁଅଇ ଅଚଳ ବିତ୍ତ ଜିଣଇ କୁବେର, ତୋର ଦ୍ରୋହୀ ଜଣେ ମାଗୋ ଅନ୍ନ ନ ମିଲଇ। ଯେତେ ଅରଜିଲେ କେବେ ପେଟ ନ ପୂରଇ, ତୋହର ଚରିତ ମନ ଦେଇ ଯେ ଶୁଣଇ। କିଅବା ଭକତି ଭାବେ ସର୍ବଦା ଗୁଣଇ, ତାହାର ଦରିଦ୍ରପଣ ଯାଏ ଦୂର ହୋଇ। ସର୍ବଦା ପ୍ରସନ୍ନ ତାକୁ ହଉ ମହାମାୟୀ, ଏଣୁ ତୋ ଚରଣେ ମାଗୋ ଅଶେଷ ପ୍ରଣାମ। କରୁଅଛି ପୁରବାରେ ମୋର ମନସ୍କାମ, ତୋ ଚରିତ କିଞ୍ଚିତେ ମୁଁ କରିବି ରଚନା। ଜଗତ ଜନନୀ ବାରେ ଦିଅ ଦିବ୍ୟ ଜ୍ଞାନ। ଦିନକେ ନାରଦ ପରାଶର ମୁନି ଦୁଇ, ଭ୍ରମି ଭ୍ରମି ଏକ ଗ୍ରାମେ ପ୍ରବେଶିଲେ ଯାଇ। ସେହି ଦିନ ମାର୍ଗଶିର ମାସ ଗୁରୁବାର, ପର୍ବ ପଡ଼ିଥିଲା ସର୍ବ ପୁରବାସୀଙ୍କର। ପ୍ରତି ଘର ଦ୍ୱାର ଗୋମୟରେ ଲିପା ହୋଇ, ଲକ୍ଷ୍ମୀ ପାଦ ପଦ୍ମ ଚିତା ପଡ଼ିଥିଲା ତହିଁ। ନାରୀମାନେ ସ୍ନାନ ସାରି ପିନ୍ଧି ଝିନ ବାସ, ଲକ୍ଷ୍ମୀଙ୍କ ପୂଜାରେ ସର୍ବେ ହୋଇଛନ୍ତି। ବ୍ରାହ୍ମଣଙ୍କ ଠାରୁ ଯେ ଚଣ୍ଡାଳ ପରିଯନ୍ତେ, ଲକ୍ଷ୍ମୀଙ୍କ ପୂଜାରେ ରତ ଅଛନ୍ତି ସମସ୍ତେ। ହୁଳହୁଳି ଶବଦରେ ପୂରୁଛି ଗଗନ, ଦେଖି ଏସବ ରୀତି ବିଧାତା ନନ୍ଦନ। ପଚାରନ୍ତି ପରାଶର ମୁନିକୁ ଉଦନ୍ତ, କହ କହ ତପୀବର ଏ କିସ ଚରିତ। ତ ଦେଖୁନ୍ ସାଙ୍ଗମାନେ, ହେଟା ମୁଇଁ ବହି ବୁହା ପଢ଼ି ସାଇଲି, ଆଉ ଏଟା ଆସିକିରି କିନି କିଚେନ୍‌କେ ଏଟା ଦେଖୁନ୍, ଏଟା ଖଟା ବସେଇଦେଲିନ, ଭାତ ଆଉ ମୋର୍ ଅରୁଆ ଭାତ ଆଉ ଡାଲି ମୋର୍ ହେଇଗଲାନ। ତ ଏଟା ଦେଖୁନ୍, ଖଟା ବସେଇ ଦେଇଛେଁ ବେଲେ ଏଟା ଯେନ୍ ଦହି ନାଇଁ ବନେଇଥିଲି ମୁଇଁ, ତ ଏଟା ଦହି ପକାବି ଖଟାରେ। ତ ଆଉ ଏପଟେ ବେସନ୍, ଏଇଥର ଅରୁଆ ଚାଉଲ୍ ନାଇଁ ବତୁରେଇନ ବେଲେ କିନି, ଖଟାରେ ବେସନ୍ ପକାବି, ବେସନ୍ ଆଉ ଦହିକିରି ପକେଇକିରି କରିବି। ତ ଦେଖୁନ୍, ହେଟା ନିଜେ ମୁଇଁ ବନେଇଥିଲି ନାଇଁ ଦହି କାଁ, ହେଟା ଯେନ୍ ମାଠିଆରେ ବଢ଼ିଆ ପୁରା, ମାଠିଆରେ ବନାଲେ କିନି ପୁରା ବଢ଼ିଆ ବାସ୍ନା ସହିତ ପୁରା ବଢ଼ିଆ ଲାଗୁଥାଏ ବି ପୁରା ସେ ଦହି। ହେଟା ମୋର୍ ପୁଅ ବି ମୁଇଁ ଖାଇବି ଆଇସ୍କ୍ରିମ୍ ବଇଲା, ସେ ଦହିକେ ତ ଆଇସ୍କ୍ରିମ୍ ହିଁ କହେସି। ତା ବାବୁ ଆଇସ୍କ୍ରିମ୍ ଖାଇବୁ କାଁ ବୋଇଲେ ହଁ ବଇଲା ବେଲେ ହେଟା ତାହାକେ ମୁଇଁ ଦହି ଟିକେ ଦେଲି ଖାଇବାର୍ ଲାଗି। ଆଉ ଏଟା ମୁଇଁ ବେସନ୍ ଆଉ ଦହିକିରି ଇଛେନ୍ ଗୁଲିକିରି କିନି ଖଟାରେ ପକାବି। ଚାଉଲ ନାଇଁ ବୁତରାଇନ, ଆଜିକାଲି ଶୂନ୍ ନାଇଁ ହେଲାନ। ବଇଲେ ଆଜ୍ ସକାଲୁ ବୁତରାବି କେତେବେଲେ, ବୁତରବା କେତେବେଲେ, ରାନ୍ଧବି କେତେବେଲେ ବୋଲିକିନି କିନି, ଆର୍ ନାଇଁ ବୁତରାଲିନ। ବେସନ୍ ଦେଇଦେବି କହିଲି, ଆଉ ଏଟା ବେସନ୍ ତରକାରୀ ବି ବୋଲସିନ, ଖଟା କରିଦଉଛେଁ। ଆର୍ ଏତେ ଟେଷ୍ଟ ଲାଗ୍ବା କିନି ପୁରା ନାଇଁ କହନ, ବଢ଼ିଆ ଲାଗ୍ସି ପୁରା। ଦହି ପକାଲେ ଟିକେ ଆୟନ୍ ବାବା ନାଇଁ ଖାନ୍ ତ ବଇଲେ କିନି, ହେତେ ମୁଇଁ ଦହି ପକେଇକିରି ନାଇଁ କରସି, ହେଲେ ଏଇଥର ଦହି ପକେଇକିରି ମା'ଙ୍କନେ ଥରେ ଭୋଗ ଲଗାସି ବଇଲି, ଆଉ ହେଟା ଲଗେଇଥିଲି ଦହି ଯେ ଖାଇବେ ଏଇଥର ଆୟନ୍ ବାପା। ତ ଆର୍ ସେପଟେ ହେଟା ଦେଖୁନ୍, ମୋର୍ ଖଟା ହେଇଗଲାନ, ଖାଲି ପରଝିବି। ଆଉ ଏପଟେ ଏଇଟା କୋବି ଆଲୁ, ଫୁଲକୋବି ଆଲୁ ତରକାରୀ କରବି। ତ ଏଇଟା ଦେଖୁନ୍, ମସଲା କଷି ଦଉଛେ। ଆଉ ଏଇଟା ମସଲା ତ ବିନା ପିଆଜ ରସୁଣ, ତ ଖାଲି ଏଟା ଧନିଆ, ଜିରା ଆଉ ହେନ୍ତା କିରି ବାଟିଛେ ଅଦା କିରି। ତ ଏ ଦେଖୁନ୍, କୋବି ଆଲୁ କିନି ଡାଇରେକ୍ଟ ପୁରା ମୁଇଁ ପକେଇ ଦଉଛେ, ଆଉ ଭାଜା ଭୁଜି ନାଇଁ କରିନ। ତ ଏଇଟା ଡାଇରେକ୍ଟ ଦେଖୁନ୍ ପୁରା ପକେଇଦେଲି। ଆଉ ଆଜି କରବି ଡାଲି ଆଉ ଖଟା ଆଉ ତରକାରୀ ଆଉ କ୍ଷୀରି, ଆଉ ଆଜି ତ ମଣ୍ଡା ପିଠା ବନାବି, ତ ହେତ୍କି ହିଁ କରବି। ତ ଏଇଟା ଦେଖୁନ୍, ତରକାରୀ ମୋର କଷି ଦଉଛେ। ଆଉ ଏଇଟା ନାଇଁ ଭାଜିନ, ଡାଇରେକ୍ଟ ହେନ୍ତି ହିଁ ପକେଇଦେସି ବଇଲି। ତାରପରେ ଏଟା ଦେଖୁନ୍, କ୍ଷୀରି ବି ମୁଇଁ ବସେଇଦେଲିନ। ତରକାରୀ ହେଇ ସାରିଲା ପରେ କିନି ସବୁ ଟିକେ ଟିକେ କାଣା କାଣା କରୁଛେଁ, କାଣା କାଣା ରାନ୍ଧୁଛେଁ, ମା'ଙ୍କନେ କାଣା କାଣା ଭୋଗ ଲଗାଉଛେଁ ଯେ କିନି, ହେଟା ସବୁ ଟିକେ ଟିକେ ଦେଖେଇ ଦେସି ବଇଲି, ଆଉ ସବୁ ଟିକେ ଟିକେ ମୁଇଁ ଦେଖେଇ ଦଉଛେ। ତ ଏଇଟା ଦେଖୁନ୍, କ୍ଷୀରି ବି ଏଟା କାଲି ଯେନ୍ ପୂଜା ସାମାନ ନାଇଁ ଘିନି ଯାଇଥିଲି, ତ ନୂଆ ଚାଉଲ ଆଣିଥିଲି ବୋଲିଥିଲି ଯେନ୍ ମହାପ୍ରଭୁଙ୍କନେ କ୍ଷୀରି ଲଗାବାର୍ ଲାଗି, ଭୋଗ ଲଗାବାର୍ ଲାଗି। ତ ଏଇଟା ନୂଆ ଚାଉଲ କ୍ଷୀରି। ତ ଏଇଟା କ୍ଷୀରରେ ମୁଇଁ ଆଗ ତାହାକୁ କେନ୍ତା କଲି ବୁତରେଇ ଦେଇଥିଲି। ନୂଆ ଚାଉଲ ଯେହେତୁ କିନି ପୁରା 2 ମିନିଟ୍ରେ ହିଁ ବୁତରି ଯାଉଛେ ପୁରା। ତାହାକୁ ଆଗ ଭାତ ରାନ୍ଧଲା ବେଲେ ନାଇଁ କାଁ ବୁତରେଇ ଦେଲି ଆଗ ଚାଉଲକ ଟିକେ। ବୁତରେଇ ଦେଇକରି ଏଇଟା ଲାଷ୍ଟରେ ହିଁ କ୍ଷୀରି ରାନ୍ଧୁଛେ, ତାପରେ ଜତନି ଧରବି, ପିଠା ଏ ମଡ଼ା ଖାଲି କରବି। ମୋର୍ ସବୁ ତ ତୁନ ରନ୍ଧା ରୁନ୍ଧି ସରିଗଲାନ। ତ ବୁତରେଇ ଦେଇକରି ମତେ ଆଉ ହତା କାଣା କି ଗ୍ରାଇଣ୍ଡରରେ ପେଶାବାକୁ ବି ନାଇଁ ପଡ଼ଲା। ହାତରେ ନ ଏନ୍ତି ମଗଦି ଦେଲେ ଯେ କିନି ପୁରା ଗୁଡ଼ଗୁଡ଼ିଆ ଗୁଡ଼ଗୁଡ଼ିଆ ହେଇଗଲା ସବୁ, ଦୁଇ ଦୁଇ ଖଣ୍ଡ, ଦୁଇ ଦୁଇ ଖଣ୍ଡ ଚାଉଲ ପୁରା ହେଇଗଲା। ତାପରେ ହେଟା କ୍ଷୀର ଫୁଟେଇକରି ଡାଇରେକ୍ଟ ପୁରା ହେଟା ପକେଇଦେଲି ବୋଇଲେ 2 ମିନିଟ୍ରେ ନ ହିଁ ପୁରା ଦେଖୁନ୍ ସିଝିଗଲା ପୁରା ବି। ନୂଆ ଚାଉଲ କ୍ଷୀରି ନା, ତ ହେଥିରଗୁନ୍ ଜଲ୍ଦି ହେଇଗଲା ପୁରା। ଆଉ ହେଟା କାଜୁ ଟିକେ ବି ପକେଇଦେଲି, କିସମିସ୍ ନାଇଁ ପକାଇ, କାଏଁ ଲାଗି ନା ଆମର୍ ବାବୁ ନାଇଁ ଖାଏ ନା କାଜୁ କିସମିସ୍, ଏନ୍ତିରେ ବି ନାଇଁ ଖାଏ। ତ କାଜୁ ଟିକେ ଖାଲି ପକେଇ ଦେସି ବୋଇଲି, ଆଉ ହେଟା କାଜୁ ଟିକେ ପକେଇ ଦଉଛନ୍। ସେଟା ଯଦି ବି ଇଟା ଦେଇଥିବ କିନି ସେ ପାଟିରୁ କାଢ଼ିକରି ହିଁ ଥୁପି ଦେସି। ତ ଯେହେତୁ ମହାପ୍ରଭୁକନେ ଭୋଗ ଲଗା ହେବା, ତ ହେଥିରଗୁନୁ ପକାସି ବୋଇଲି, ତାହାକେ ବାଛି ବାଛି ଦେବି ପଛେ ବୋଲିକରି, ଆଉ କମ୍ ପକେଇଛେଁ ବି ହେଥିରଗୁନୁ। ତ ଦେଖୁନ୍, ଇଟା ମୋର୍ କ୍ଷୀରି ବି ହେଇଗଲାନ। ତାପରେ ଏତକର୍ ଜତନି ଧରବି ଆଉ ମଡ଼ା ପିଠା ବନାବି। କେନ୍ତା ହେବା, ଜତନି ଇଆଡ଼େ ଧରି ସାରବି ନ, ମୁଇଁ ସେ ନଡ଼ିଆକ ଫଟେଇକିରି ପୁର ନାଇଁ କରିଥିବି। ମିନ୍ ଜତନିକ ଥୁଇଦେବି, ଯିବି ଏତକ ପୁର ପୁରା ବନାବି। ମୋର୍ ସେ ନଡ଼ିଆ ହେଲେ ମୁଇଁ ପାସରି ହିଁ ଦେଇଛେଁ ପୁରା, ହେଲା କି ମୁଇଁ ଆଜି ମଡ଼ା ବନାବି, ମଡ଼ା ବନାବି ବୋଲି ତ ଜାନିଛେଁ, ହେଲା, ପୁର ଆଡ଼େ ପୁରା ପାସରି ଦେଇଛେଁ କି ପୁର ନୁହେଁ ବନା ହୁଏ ବୋଲିକିରି। ତାପରେ ମୋର୍ ଚୁଲ୍ହି ପୁରା ମେଲା ହେବା, କାଏଁ ଲାଗି ନା ସାଡ଼େ ମେନ୍ ନଡ଼ିଆକ ମାନେ ଭାଙ୍ଗିବି, କୁରବି, ମାନେ ପାଗବି ବୋଇଲା ବେଲକ କିନି ଟାଇମ୍ ହେଇଯିବା। ତ ହେଇଯିବା 12:30 ଆଡ଼େ ମୁଇଁ ଭୋଗ ହିଁ ଲଗେଇଦେବି। ତ ଜଲ୍ଦି ସାରବି କାଁ ବୋଲୁଥିଲି, ବାକି ସାଡ଼େ ମୋରେ ହେନ୍ତା କାଣା ଗା ପୁର ଆଡ଼େ କିନି ଟିକେ ଡେରି ହେଇଯିବା। ଶୁନ୍ ନାଇଁନ, ସାଡ଼େ ବିଲକୁଲ ପୁରା ପାସରି ହିଁ ଦେଇଥିସି। ତ ଇଟା ଦେଖୁନ୍, ଜତନି ଧରବାର୍ ଲାଗି ଇଟା ଦେଖୁନ୍ ପାନି ପୁରା ବସେଇଦେଲିନ, ଆଉ ଇଟା ଚିନି ଚୁନା ବି ପୁରା ଦେଇଦେଲିନ। ତାପରେ ଯିବି ଆଉ ଜତନି ଧରବି। କାଲି ଆକ୍ଚୁଆଲି ମୁଇଁ ସୁଜି ଆନବାର୍ ଲାଗି ଭୁଲି ଯାଇଥିବି କାଲି, ହେଲା, ମୁଇଁ ଆଜି ଘିନେଇ କରବି ସୁଜି। ଆଉ ଆକ୍ଚୁଆଲି ମୁଇଁ ପକେଟ୍ରେ ତ ଅଛେ, ମିଠା ତ ଘରେ ଏତେ ଆମର୍ କେହି ନାଇଁ ଖାନ୍। ତ ମୁଇଁ ଭାବୁଛେଁ ଅଧା କେଜିଆ ପକେଟ୍ଟେ ଥିଲା ନା, ତ ଭାବୁଥିଲି ପକେଟ୍କୁ କରିଦେବି। ମୋର୍ ଆର୍ ଶୁନ୍ ନାଇଁ କି ସେତେବେଳେ ମୁଇଁ ଫାଡ଼ିକିରି ଉପମା ବନେଇଛେଁ ବୋଲିକିରି, ହେଲା। ଦେଖଲା ବେଲକୁ ଅଧା ସେଥିରୁ ଅଛେ, ମୁଇଁ ହେଟା ଫିନି ସୁଜି ଘିନେଇ କରବି, ତାପରେ ସେଟା ଅଧା ମିଶେଇକିରି ହିଁ ତ ଇଟା କରିଦଉଛେଁ ଦେଖୁନ୍। ଇଟା ଜତନି ଧରି ଦଉଛେଁ। ଆର୍ ହେନ୍ତି ପାଖାପାଖି କେଜିଏ ପାଖାପାଖି ଇଟା କରବି। ତ ମୁଇଁ ଆକ୍ଚୁଆଲି ମାପିକି ହିଁ ପାନି ନାଇଁ ଦେଇ, ସେ ଯେନ୍ ବଡ଼୍ ବଡ଼୍ ଗିନା ନାଇଁ, ହେଥିରେ ହିଁ ଦୁଇ ଗିନା ପାନି ଦେଇଥିଲି। ତ ଏତ୍କିରେ ହିଁ ଯାହା ହେବା ହେତ୍କି ହିଁ କରବି ବୋଲିକିରି। ତ ପରଫେକ୍ଟ ହେସି, ମୋର୍ ଜତନିଟା ପୁରା ପରଫେକ୍ଟ ହେସି। ତ ଏଟା ଘିଅ ଟିକେ ବି ଦେଇଦେଲି, କାହିଁ ଲାଗି ନା ଜତନି ତଲେ ନାଇଁ ଲାଗବା ବୋଲିକିରି। ତ ପୁରା ପରଫେକ୍ଟ ହିଁ ବନସି ପୁରା। ତ ଦେଖୁନ୍, ଜତନି ମୋର୍ ପୁରା ହେଇଗଲାନ। ତାପରେ ଇଟାକ ମଡ଼ା କରିଦେବି। ପୁରୀ କରବି ବୋଲି ଭାବୁଥିଲି ବି, କିନ୍ତୁ ଟାଇମ୍ ହେଇଯିବା, 12:30 ହେଇଯିବା ତ ବୋଇଲେ ହେଥିରଗୁନୁ ଆଉ ପୁରୀ ନାଇଁ କରା, ଖାଲି ରାତି କରବି। ଆଉ ଇଛେନକା ଇଟା ଖାଲି ମଡ଼ା କରିଦେସି ବୋଇଲବି, ଆଉ ଇଟା ଖାଲି ମଡ଼ା କରିଦେବି, ଆଉ ପୁରୀ ପୁରା ନାଇଁ କରାନ। ଯଦି ଟାଇମ୍ ନାଇଁ ହେବା ବୋଇଲେ କିନି କରବି ବୋଲୁଥିଲି, ଯେନ୍ତିକି 11, 11:30 ଭିତରେ ହେବା ବୋଇଲେ କରବି ବୋଲୁଥିଲି। ତ 12 ବାଜି ଯାଇଥିବାନ ବୋଇଲେ କିନି ହେଥିରଗୁନୁ ବାବୁ ମାନେ ଭୁକେ ହେବା। ତ ସକାଲୁ ଖାଲି ହେନ୍ତି ବିସ୍କୁଟ୍ ପତର୍ ଖାଇଥିଲା ବୋଇଲେ ହେଥିରଗୁନୁ ଲଗେଇ ଦେସି ଭୋଗ ବୋଇଲି। ଆର୍ ଇଟା ହେନ୍ତା କାଣା ଗା ଭୋଗ ଲଗେଇଦେବି ଏତକର୍ ମଡ଼ା ଖାଲି କରିକିରି। ଇଛେନକା ହେଟା ସୁର୍ ହେବା, ହେଟା ଜତନି ଚିଟକେବା ଲାଗି ଯାଉଥିବି, ପୁର ତ ନୁହେଁ ବନା ବୋଇଲେ ବି ସାଡ଼େ ମୋର୍ ଟାଇମ୍ ପଲେଇ ଯିବା, ନାହେଲେ ତ ଜଲ୍ଦି ବି ସାରି ଦେଇଥିତି, 12 ବଜେ ସରି ଯାଇଥିତା ମୋର୍, ଅଧା ଘଣ୍ଟା ଡେରି ମିନ୍ ସାଡ଼େ ହେଇଗଲା। ତ ହେନ୍ତା କଥା ନ, କାଁ କରବ କହୁନ୍। ତ ଇଟା ଆକ୍ଚୁଆଲି କଟକ ସାଇଡ଼୍ ଆଡ଼େ ସମସ୍ତେ ଏନ୍ତି ସିଝା ମଡ଼ା ହିଁ ଭୋଗ ଲଗାସନ୍। ଆମର୍ ଇ ସାଇଡ଼୍ରେ ସମସ୍ତେ ଛାନିକି ହିଁ ଲଗାସନ୍। ଆମେ ତ ଛାନିକି ହିଁ ମହାପ୍ରଭୁକେନେ ଭୋଗ ଲଗାସୁଁ। ଆଉ ସେ ସାଇଡ଼୍ରେ ଗୁଟେ ଅଙ୍କଲ୍ଟେ କାଲି ଖାଇବେ ନା ଆମର୍ ଘରେ, ସେମାନେ ବି କଟକ ସାଇଡ଼୍ର। ସେ ଅଙ୍କଲ୍ ଖାଇବେ ଯେ କହେବେ, ଆମର୍ ଆଡ଼େ ଭାତ ଆମେ ଭୋଗ ନାଇଁ ଲଗାଉଁ, ଭାତ ନାଇଁ ରାନ୍ଧୁ, ଆମର୍ ଆଡ଼େ ଖାଲି ପିଠାପଣା କରାଯାଏସି ବୋଲିକିରି କହୁଥନ୍। ମୁଇଁ କହେବି ନା, ଆଜି ଆମର୍ ଘରେ ଅଙ୍କଲ୍ ଖାଇବ କହେବି ବୋଇଲେ କିନି, ସେ ଖାଇବେ। ତ ମତେ କହେବେ, ଏତେ ଜଲ୍ଦି ଏତେ ସବୁ କରିଦେଲ, କହେବେ ପୁରା। ତ ଆମର୍ ଆଡ଼େ ଖାଲି ଏନ୍ତେ ପିଠାପଣା କରସୁଁ ଆଉ ଭାତ ନାଇଁ କରସୁଁ ବୋଲିକିରି କହୁଥନ୍ ସେମାନେ। ତ ତାକର୍ ଆଡ଼େ ପରେ ବି ଛାନିକିରି ନାଇଁ ଭୋଗ ଲଗନ୍, ଏନ୍ତି ସିଝା ହିଁ ଲଗାସନ୍ କହୁଥନ୍ ସେ ବୋଇଲେ ଜାଣିଛେଁ। ଆଉ ମୁଇଁ ଦେଖ୍ସି ବି ଭିଡ଼ିଓ ମାନଙ୍କୁ, ସବୁ ସିଝା ମଡ଼ା ହିଁ ଲଗାସନ୍ ମା'ଙ୍କନେ ଭୋଗ। ତ ଆମର୍ ଏପଟେ ନା ସମସ୍ତେ, ମୋର୍ ମା ଘର ସାଇଡ଼୍ରେ ବି କିନି ପୁରା ଛାନିକି ଲଗାସନ୍, ଇନେ ବି ଛାନିକିରି। ତ ଆମର୍ ଇଆଡ଼େ କିନି ଛାନିକି ହିଁ ଭୋଗ ଲଗାସନ୍ ବୋଇଲେ ଆମେ ବି ଛାନସୁଁ। ତ ସେ ଅଙ୍କଲ୍ ବୋଲୁଥନ୍, ଆମେ ଛନା ନାଇଁ ଲଗାଉଁ, ଆମେ ସିଝାଟା ହିଁ ମହାପ୍ରଭୁକନେ ଭୋଗ ଲଗାସୁଁ ବୋଲି କହୁଥନ୍ ସେମାନେ। ତ ଇଟା ଦେଖୁନ୍, ଫାଇନାଲି ମୋର୍ ମଡ଼ା ମୁଡ଼ି ଇଟା ସବୁ ଗଢ଼ି ସାରଲି, କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍ ପୁରା, କେତେ ପରଫେକ୍ଟ ବନିଛେ ନାଇଁ? ତ ଯାହାହେଲେ ବି ମା'ଙ୍କର୍ ଦୟା ହେଲେ ସବୁ ହେବା, କିନି କହ? ମନରେ ଖାଲି ଭକ୍ତି ରହିବାର୍ କଥା ଆର୍ କରବାର୍ କଥା ଖାଲି, ହେଲା। ଆର୍ ଯେନ୍ଟା ବି ଗୁଟେ ମାନେ ମନ ଧ୍ୟାନ ଦେଇକିରି କରବ କିନି ହେସି, ଆର୍ ତରାବୁରାରେ ବି କରୁଥିବ ବି ହେସି, ହେଲା। ଆର୍ ଯେନ୍ଟା ପୁରା ଫିରେ ଫିରେ ମନ ଧ୍ୟାନ ଦେଇକି କରୁଥିବ ବି ନାଇଁ ହୁଏ, ଏନ୍ତା ଗୁଟେ ଫିରେ ଫିରେ ଟାଇମ୍ ଆଇସି ଯେ। ତ ତ ଦେଖୁନ୍, ଇଟା ଆମର ମଡ଼ା, ଇଟା ମୁଇଁ ଯାଉଛେଁ ଛାନି ଛୁନା ଦେବି, ସବୁ ଛାନି ଛୁନା ସାରବି, ଆଉ ଯାଇକରି ଏତକର୍ ଭୋଗ ଭୁଗା ଲଗାବି। ଇଛେନ୍କା ଏନ୍ ବାପା ଘରେ ଗଧା ପଧା କରୁଛନ୍, ଠିକ୍ ସେମାନେ ଗଧା ପଧା ସାରଲା ବେଲକୁ ମୁଇଁ ମହାପୁରୁକର୍ ନେ ବି ଭୋଗ ଭୁଗା ଲଗେଇଦେବି। ଆଉ ମହାପୁରୁକର୍ ନେ ତ ଇଟା ତିନ୍ ଥର ଭୋଗ ଲଗେଇ ଦେସି, କାହିଁକି ସକାଲୁ ପିରେ, ଆଉ ବେଲାରେ ପିରେ, ଆଉ ସନ୍ଧ୍ୟାରେ ପିରେ, ମୁଇଁ ଉଠାଲା ବେଲକୁ ବି ଭୋଗ ଲଗେଇକିରି ଉଠାସନ୍। ତ ମୁଇଁ କଦଲୀ ଫଦଲୀ ନାଇଁ ଆନିଥିସି ଫଲମୂଲ, ସନ୍ଧ୍ୟାରେ ଭୋଗ ସେଟା ହିଁ ଲଗେଇ ଦେସି, ଆଉ କିଛି ନାଇଁ ବନାସି। ସନ୍ଧ୍ୟାରେ ସେ କଦଲୀ ଭୋଗ ଭୁଗା କି ସେଉ ଯାହା ବି ହଉ, ହେନ୍ତି ମହାପୁରୁକର୍ ନେ ଭୋଗ ଲଗେଇ ଦେସି। ଆଉ ବେଲାରେ ଯାହା ବି ରାନ୍ଧିଥିବି ତାଙ୍କର୍ ମାନେ ଭାତ, ଡାଲି, ଖିରି, ପୁରୀ ଯାହା କରିଥିବି, ଇଛେନ୍କା ସବୁ ଭୋଗ ଲଗାସି। ଆଉ ସକାଲୁ ମୁଇଁ ହେନ୍ତି କଦଲୀ, ଫଲମୂଲ ଯେନ୍ତେ ପ୍ରକାର ବି ଆନିଥିସି, ସେନ୍ତି ହିଁ ଲଗାସି। ତ ତିନ୍ ଥର ମହାପୁରୁକର୍ ନେ ଭୋଗ ଲଗା ଯାଏସି କିନି, ତ ହେନ୍ତି କରସି। ତ ଇଟା ଦେଖୁନ୍, ମହାପୁରୁକର୍ ନେ ଭୋଗ ଲଗାବାର୍ ଲାଗି କିନି ଇଟା ସବୁ ମୁଇଁ ବାଢ଼ି ବୁଢ଼ା ଦଉଛେଁ। ଆଉ ଇଟା ଯେନ୍ ଆନିଥିଲି ସେଦିନ ଘିନିକିରି, ଦେଖୁନ୍ ଗିନା। ତ ଦେଖୁନ୍, ଇଟା ସବୁ ମୁଇଁ ବାଢ଼ି ବୁଢ଼ା ଦଉଛେଁ ଭୋଗ ଭୁଗା ଲଗାବାର୍ ଲାଗି। ଆଉ ହେଟା କାଚ ଗିନାରେ ବି ଦୁଇଟା ବାଢ଼ି ଦଉଛେଁ, କାଏଁ ଲାଗି ନା ସବୁ ଗିନାରେ ନାଇଁ ହୁଏ ନା, ତିନିଟା ବାକି ଗିନା ଆନିଥିଲି। ତ ସାଇ ବାବାଙ୍କର୍ ନେ ବି ଭୋଗ ଲଗାବାର୍ ଅଛେ, ଖିରି ଭୋଗ। ତ ବାବାଙ୍କର୍ ନେ ଗୁଟେ ଲଗାବି ବୋଇଲେ ତିନିଟା ଆନିଥିଲି ବୋଇଲେ ହେଟା ବାବାଙ୍କର୍ ନେ ଗୁଟେ ଲଗାବି, ଇନେ ମା'ଙ୍କର୍ ନେ ଦୁଇଟା। ତ ଇଟା ଦେଖୁନ୍, ମହାପୁରୁକର୍ ନେ ତ 10ଟା ମଡ଼ା ହିଁ ଲାଗ୍ସି, ଇଟା ତ 10ଟା ଗନିକିରି ହିଁ ନେଇଯାଉଛେଁ। ଆଉ ଇଟା ବାବାଙ୍କର୍ ନେ ଭୋଗ ଲଗାବାର୍ ଲାଗି ବି ଦେଖୁନ୍, ଇଟା ବାଢ଼ିଦେଲି, ସାଇ ବାବାଙ୍କର୍ ନେ ଭୋଗ ଲଗାବି। ତ ଦେଖୁନ୍, ମୋର୍ ବଢ଼ା ବୁଢ଼ି ସରିଗଲା। ତ ଆମର୍ ଭାଇକେ କହୁଥିଲି ଭିଡ଼ିଓ ଟିକେ ବନେଇଦେ ବୋଲୁଥିଲି, ତ ସେ ହେଟା ଭିଡ଼ିଓ ଟିକେ ବନେଇ ଦଉଥିଲା। ତ ଚାଲୁନ୍, ଇଛେନ୍କା ଭୋଗ ଲଗାବା ମା'ଙ୍କର୍ ନେ। ତ ଇଟା ମୁଇଁ ଭୋଗ ଲଗାବାର୍ ଲାଗି ଗଲି ଦେଖୁନ୍। ତ ଟାଇମ୍ ହେଇଯାଇଥିଲା ନ, 12:30 ଇଟା ହେଇଯାଇଥିଲା ନ ଟାଇମ୍। ଠିକ୍ ଟାଇମ୍‌ରେ ହିଁ ଭୋଗ ଲଗାଲେ, 12ଟା, 12:30ରେ ହିଁ ଲଗାବାର୍ କଥା। ଆର୍ ଯେ ନାଇଁ ପାରବା ବି ରନ୍ଧା ବଢ଼ା କରବା, ଡେରି ହେଇଯିବା, 1-2 ବାଜିଲେ ହେଲେ କାଁ କରବ କହ? ଯେ ଯେତେ ଜଲ୍ଦି ପାରଲେ ତ ହେଲେ ସିନେ ଲଗାବ। ମୋର୍ ପିରେ ପିରେ ହେନ୍ତା ହେସି, ସତ କଥା। 1, 1:30 ବି ମୋର୍ ହେଇଯାଇସି। ଆଉ ନୂଆଖାଇ ବେଲକା ତ ପୁରା ନାଇଁ କହନ, 2 ବାଜି ଯାଇସି। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ ଭୋଗ ଲଗେଇ ଦଉଛେଁ। ଆଉ ମା'ଙ୍କର୍ ନେ କଦଲୀ ପତ୍ରରେ ବି ଭୋଗ ଲଗାଇଲେ ବଢ଼ିଆ। ତ ଇନୁ କେନୁ କଦଲୀ ପତ୍ର ପାଇବ? ସେପଟେ ଅଛେ ଆମର୍ ଘର ସେପଟେ ଯେ କିନି, ଯେନ୍ ଆୟନ୍ ବାପାକୁ ସାପ ଚାବଲା ଦିନୁ ନା ସେପଟକେ ଯିବା ଲାଗି ମୁଇଁ ବି ମନା କରଛେଁ, ସେ ଆଣ୍ଟି ବି ମନା କରସନ୍ ନାଇଁ ଯିବ ବୋଲିକିରି। ତ ହେଥିଗୁନି ନାଇଁ ଯିବା ସେପଟକୁ, ନାଇଁ ଆନବା। ତ ନାହେଲେ କଦଲୀ ପତ୍ରରେ ଲଗାଲେ କିନି ବହୁତ ବଢ଼ିଆ। ତ ଦେଖୁନ୍, ଇଟା ବାବାଙ୍କର୍ ନେ ବି ଲଗେଇ ଦଉଛେଁ ମୁଇଁ ଭୋଗ। ତାପରେ ଇଟା ଭୋଗ ଭୁଗା ଲଗେଇ ଦେଇକିରି ତାପରେ ସମସ୍ତଙ୍କୁ ଏତକର୍ ଖିଆ ପିଆ ଲାଗି ଦେବି। ତ ଏନ୍ତି ହିଁ ଥିଲା ସାଙ୍ଗମାନେ ଆମର ଲାଷ୍ଟ ପାଲି ଗୁରୁବାର ଭିଡ଼ିଓଟା। ଆଶା କରୁଛେଁ ସମସ୍ତଙ୍କୁ ଭଲ୍ ଲାଗିଥିବା। ଭଲ୍ ଲାଗିଥିଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ ଆମର୍ ଚ୍ୟାନେଲ୍ରେ ଯିଏ ବି ନୂଆ ଆସୁଛନ୍, ପ୍ଲିଜ୍ ଆମର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିକିରି ହିଁ ଯିବେ, ଯେନ୍ଟା କି ଆମେ ନୂଆ ଭିଡ଼ିଓ ଯାହା ବି ପୋଷ୍ଟ କରିବୁ ଆପଣମାନଙ୍କର ପାଖକେ ପହଞ୍ଚବା। ଭିନ୍ ଦେଖାମା ଗୁଟେ ନୂଆ ଭ୍ଲଗ୍‌ରେ। ତ ରହିଲି ସାଙ୍ଗମାନେ, ବାଏ ବାଏ।